ଆମେ ଯିମା ଇହାଦେ ଧାନ୍ ଦେଖି। ତ ଦେଖି ପାରୁଥିବେ, ଆମର୍ ତ ସିଆଡ଼ୁ ଗାଡ଼ି ଆସୁଛେ, ତ ମସଲା ଆନୁଛେ। ତ ଆମେ ଇହାଦେ ଯିମା ବସିକରି, ଚାଲୁନ୍। ତ ଦେଖି ପାରୁଥିବେ, ଆମେ ଇହାଦେ ପଲେଇ ଆସିଲୁନ ଏଟା। ତ ଆମେ ଇହାଦେ ଦେଖି ଦୁଖାରି ଯିମା ଭିତରକେ। ତ ଚାଲୁନ୍, ମୁଇଁ ଦେଖେଇ ଦଉଛେ ଆପଣଙ୍କୁ ଧାନ୍ ଟିକେ। ଆମେ ପହଞ୍ଚି ଗଲାନ ଧାନ୍ ଡୁଲିକେ। ତ ଦେଖି ପାରୁଥିବେ, କେତେ ମଜାରେ ଧାନ୍ ହେଇଛେ ଗଲା, ବହୁତ ବଢ଼ିଆ ହେଇଛେ। ତ ସବୁଆଡ଼େ ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ, ଦେଖୁଥିବେ, ବହୁତ ଭଲ୍ ହେଇଛେ। କେନ୍ ଲାଗି ବେଲେ ଆମେ ଧାନ୍ ଟିକେ ଗଲା ଦେଖି ଆସୁ ବୋଇଲୁ। ତ ଦେଖି ପାରୁଥିବେ ଧାନ୍ କେନ୍ତା ହେଇଛେ ଯେ। ତ ମୁଇଁ ଚାଲୁନ୍ ଆଗକେ ଫେର୍ ଭିଡିଓ ଦେଖେଇ ଦଉଛେ ଆପଣମାନଙ୍କୁ କେନ୍ତା ହେଇଛେ ଯେ ଧାନ୍ ଗଲା। ଆମେ ଶୁନମା ଇହାଦେ କାର୍ତ୍ତିକ ପୁନେଇର ନାଚ ଗୀତ ଯେନ୍ଟା ହଉଛେ କି ତାମାନେ ବୁଲଉଛନ୍ ମହାପ୍ରଭୁକେ, ତ କେନ୍ ମହାପ୍ରଭୁ, ତ ଆମେ ଆଗକେ ଦେଖମା ଭିଡିଓ, କେନ୍ ଲାଗି ମହାପ୍ରଭୁକେ ବୁଲଉଛନ୍। ତ ଆମେ ଇଆଡ଼େ ଦେଖି ପାରୁଥିବ, କେନ୍ ଲାଗି ବୋଇଲେ ବେଶୀ ଭିଡ଼ ଅଛନ୍, ଗୁରୁଦୁ ଲୋକ୍, ବେଶୀ ଲୋକ୍ ବି ଲେଇଛନ୍, ଆଉ ସେ ଜାଗା ପୁରା ପୁରି ଯାଇଛେ। ତ ବାଇନା ଫାଇନା କୀର୍ତ୍ତନ ଫିର୍ତ୍ତନ ସବୁ ଧରି ଧୁରା କରି ହଉଛନ୍। ତ ସେ ଜିନିଷ୍ ଦେଖି ପାରୁଥିବେ। ତ ଇଆଡ଼େ ଇଟା ନାଚୁଛନ୍। ତ ଆମର୍ ଯେନ୍ ହେଲେ ନାନୀ, କାକି ସଭେ ଏନ୍ତାରେ ଅଛନ୍ ଆଉ ନାଚୁଛନ୍। ଇଆଡ଼େ ସିଆଡ଼େ କୀର୍ତ୍ତନ ବାଜୁଛେ ଅଲ, ଦେଖି ପାରୁଥିବେ। ବହୁତ ଭଲରେ ବି ନାଚୁଛନ୍। ତ ମୁଇଁ ଚାଲୁନ୍ ଆଗକେ ଭିଡିଓ ଆପଣଙ୍କୁ ଦେଖେଇ ଦଉଛେ, କେନ୍ତା ନଚା ହଉଛେ ଅଲ। ତ ସିଆଡ଼େ ଚାଲୁଛେ ଗୋଡ଼ ଧୁଆ ଧୁଇ ମହାପ୍ରଭୁକେ। ତ ପାଖକେ ବିଲ୍ ପଲେଇ ଆସିଲେନ ମହାପ୍ରଭୁ। ତ ଦେଖି ପାରୁଥିବେ ଆପଣମାନଙ୍କୁ, ତ କାଏଁ ଲାଗି ବୋଇଲେ ଟିକେ ଝାପ୍ସା ଦିଶୁଥିବା, ତ ଅନ୍ଧାର ଦିଶୁଛେ ଟିକେ, ହେଥିନର୍ ଲାଗି। ତ ଆପଣଙ୍କୁ ମୁଇଁ ତ କ୍ଲିୟର ଟିକେ ଦେଖେଇ ନି ପାରେ ରାତିରଟା, ତ ଏନ୍ତେ ଝାପ୍ସା ଦିଶବା। ତ ଆଉଛନ୍ ପାଖକେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ ଭିଡିଓ। ତ ଦେଖନ୍ତୁ। ତ ଏ ଜାଗାକେ ପହଞ୍ଚି ଗଲିନ। ତ ଦେଖି ପାରୁଥିବେ, ଛୁଆମାନେ ବି ପଲେଇ ଆସିଲେନ ଇଆଡ଼କେ। ତ ଇଆଡ଼କେ ଆସିକରି ବଜା କୀର୍ତ୍ତନ କରବେ ଇହାଦେ। ତ ଏଇଟା ମାମୁଁ ଧରିଛନ୍ ଢୋଲ୍ ଆରୁ କାକା ହେଇଛନ୍ ଗା। ତ ସିଆଡ଼େ ହେଇଛନ୍ ଦା ଗୁଟେ, ତ ବଜଉଛନ୍ ତାକର୍ ଝୁମଝୁମି। ଆରୁ ଇଆଡ଼େ ଭାଉଜ ଗୁଟେ ଅଛନ୍ ଗା କଲ, ତ ଦୁଇ ଆଡ଼ୁ ଚାଲୁଛେ। ତ ଦେଖି ପାରୁଥିବେ, ବାଇନା ବି ଷ୍ଟାର୍ଟ ହେଇଗଲାନ। ହରି ହରି ବୋଲ। ହରି ହରି ବୋଲ। ଆଜ୍ ପଇସା ଆଇଯିବେ। ହରି ବୋଲ। ହରି ବୋଲ। ହରି ବୋଲ। ହରି ବୋଲ। ହରି ବୋଲ। ହରି ବୋଲ। ଚଲ, ଚଲ। ଚଲ, ଚଲ। ଇନ ଜହ ତ ନି ଅଟକି, କେନ୍ କି ବୋଇଲେ ସିଆଡ଼େ ବି ବୁଲବେ କାଲି, ତ ଟାଇମ୍ ଗଲା ହେଇଯାଇଥିଲା ନା। ତ ଦେଖି ପାରୁଥିବେ ଇହାଦେ ପଲଉଛନ୍, ତ ସବୁ ଜାଗାକେ ବୁଲବେ ଆମର୍ ଛୁଆମାନେ। ତ ଆମର୍ ଛୁଆ ବି ସାରିଗଲେ। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।